ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଫ୍ରେଣ୍ଡସ୍, ଗ୍ରୀନ୍ ପନିପରିବା ଖାଇବାରେ ଗୁଟେ ଅଲଗା ପ୍ରଫିଟ୍ ଅଛେ। ସେଥିର୍ ଲାଗି ଆଜି ଡେଟ୍ରେ ସମସ୍ତେ ନନଭେଜ୍ ଛାଡ଼ିକି ଭେଜ୍ ଖାଇବାର୍ ପସନ୍ଦ କଲେନ। ଆଉ ସେଥିର୍ ଭିତରୁ ସବୁନୁ ବେଶୀ ଭଲ୍ ହଉଛେ ପାଲକ୍, ଯେନ୍ଟାକି ଆମେ ପାଲକ୍ ଶାଗ୍ ଆକାରେ ଜାଣିଛୁଁ। ତ ଆପଣମାନେ ସମସ୍ତେ ପାଲକ୍ ନିଶ୍ଚିତ ଭାବରେ ଖାଉଥିବେ, ୟା ତ ମାର୍କେଟରୁ ଆନୁନ୍, ୟା ତ ନିଜର ବାଡ଼ି ବଗିଚାରେ ଜଗଉଥାଉନ୍, କିନ୍ତୁ ପାଲକ୍ ଜରୁର ଖାଉଥିବେ। ତ ଚାଲୁନ୍ ଜାନମା ପାଲକ୍ର କିଛି ପ୍ରଫିଟ୍। ପହଲା ପ୍ରଫିଟ୍ ତ ହେଲା, ପାଲକ୍ ଯଦି ଆମେ ରେଗୁଲାରଲି ୱିକଲି ଦୁଇ ଥର ୟା ତିନି ଥର ଖାଉଛୁ, ତ ଆମର୍ ବ୍ରେନ୍ ଯେନ୍ ଅଛେ ସ୍ପିଡ଼ଲି ଗ୍ରୋ ହେସି, ଆମର୍ ଦିମାଗ ତେଜ୍ ହେସି, ତାର୍ ସାଙ୍ଗେ ସାଙ୍ଗେ ସ୍ମରଣ ଶକ୍ତି ବହୁତ ସ୍ପିଡ଼ଲି ବଢ଼ସି। କାଣା ଇଟା ଆପଣମାନେ ଜାଣିଥିଲେ? ଦୁସରା ହଉଛି ଯେନ୍ଟାକି ସବୁଥିରୁ ଇମ୍ପୋର୍ଟାଣ୍ଟ ଜିନିଷଟା, ଖୁନ୍ର ଯଦି ବ୍ଲଡ଼ର କମି ଆମର୍ ଶରୀର ଭିତରେ ହଉଛେ କି ଦେଖା ଦଉଛେ, ତ ଆମେ ଯଦି ପାଲକ୍ ରେଗୁଲାର ଖାଉଛୁଁ, ତ ସେ ଖୁନ୍ର କମିକେ ପାଲକ୍ ବହୁତ ଜଲ୍ଦି ଦୂର କରସି। ତ ଇ ଜିନିଷଟା ଆପଣମାନେ ପୂର୍ବରୁ ଜାଣିଥିଲେ କି? ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନେ ଆମର୍ ଚ୍ୟାନେଲ୍ରୁ ଦେଖବାର୍ ଲାଗି ୟା ଜାନବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ ଓ ସେୟାର କରୁନ୍। ଧନ୍ୟବାଦ।